ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଫ୍ରେଶ୍ ଭିଡିଓକେ ଆପଣମାନଙ୍କୁ ସବୁକୁ ବହୁତ ସାରା ୱେଲକମ୍। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ମୁଇଁ ଦୁଇଟା ପଲିଥିନ୍ ନେଇଯାଇଛେଁ ଆଉ ମୋଟା ମୋଟା ପଲିଥିନ୍ ବ୍ୟାଗ୍, ଯେନ୍ଟା କି ଆମର ଅଟା ବ୍ୟାଗ୍ରେ ଆଏସି ୟା ଫିର୍ ଏନ୍ତା ଆମେ ଚାଉଲ ଯେନ୍ଥିରେ ଆନସୁଁ ସେହି ବ୍ୟାଗ୍ ମାନେ ଆଏସି। ତ ଏଇଟା 5 କିଲୋର ଚାଉଲ ବ୍ୟାଗ୍ ଏ। ଅଟା ବ୍ୟାଗ୍ ବି ଆପଣମାନେ ୟୁଜ୍ କରିପାରବେ। ତ ଯେନ୍ଟା ମୋଟା ଟିକେ ଥିସି ପଲିଥିନ୍, ସେହି ପଲିଥିନ୍ ବ୍ୟାଗ୍କେ ନେଇଯାଇଛେଁ ଆଉ ସାଇଡ୍ ସାଇଡ୍ ଆଡ଼ୁ ମୁଇଁ ଭଲସେ କଟ୍ କରିଦଉଛେଁ। କଟ୍ କରି ସାରିଲା ପରେ ତାର୍ ଗୁଟେ ସାଇଡ୍ ଆଉ ଗୁଟେ ସାଇଡ୍ ମୁଇଁ କଟ୍ କରିଦଉଛେଁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଚାରି ସାଇଡ୍ କଟ୍ କରବାର୍ ନେନ, ସେ ତିନି ସାଇଡ୍ କଟ୍ କରବାର୍ ଅଛେ ଆଉ ଗୁଟେ ସାଇଡ୍ ଛାଡ଼ି ଦେବାର୍ ଅଛେ। ତାର୍ ପରେ ଆପଣମାନେ ଯେତେ ପତଲା ପତଲା ଷ୍ଟ୍ରିପ୍ ଟାଇପ୍ର କାଟି ପାରୁଛନ୍ କାଟବେ, ଆଉ ଉପରୁ ହେନ୍ତା 2 ଇଞ୍ଚ ବାଗି ରଖିଦେବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ ଏନ୍ତା କରି ସିମ୍ପଲ୍ ଛୋଟିଆ ଛୋଟିଆ ଆମର୍ ଷ୍ଟ୍ରିପ୍ ଟାଇପ୍ର କଟ୍ କରିଦଉଛେଁ। ଆଉ କାଟବାର୍ ଲାଗି ବିଲକୁଲ ବି ବେଶୀ ଟାଇମ୍ ନାଇଁ ଲାଗେ, ବହୁତ ହି କମ୍ ଟାଇମ୍ରେ ହେଇଯାଏସି। ଆଉ ଆପଣମାନେ ଯେତେବେଲେ ବି ୟୁଜ୍ କରୁଛନ୍ ଅଟା ବ୍ୟାଗ୍, ନାହେଲେ ଏନ୍ତା ଆମର୍ ଯେନ୍ ପୁରା ମୋଟା ପ୍ଲାଷ୍ଟିକ୍ର କିଛି ବି ବ୍ୟାଗ୍ ମାନେ ଆଏସି ୟା ଫିର୍ ଏନ୍ତା ଜରି ଟାଇପ୍ର ଆଏସି, ସେଟାକେ ଆପଣମାନେ ୟୁଜ୍ କରିପାରବେ। ତ ଫ୍ରେଣ୍ଡସ୍ ମାନେ, ଏନ୍ତା ଛୋଟିଆ ଛୋଟିଆ ଟିପ୍ସ ଦେଖବାର୍ ଲାଗି ଆପଣମାନେ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଫ୍ରେଣ୍ଡସ୍ ମାନେ, କେନ୍ ଜାଗାନୁ ଭିଡିଓଟା ଦେଖୁଛ, କମେଣ୍ଟ ସେକ୍ସନରେ ଜରୁର ବତାବେ। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏନ୍ତା ଲେୟାର ଲେୟାର କରିକରି ପୁରା କଟ୍ କରିଦେମା ଆମେ। ଆଉ ଯେତେ ପତଲା ଆପଣମାନେ କଟ୍ କରିପାରୁଛନ୍, ହେତ୍କି ହି ପତଲା କଟ୍ କରବେ। ଆଉ ଟିକେ ମତେ କମ୍ ଲାଗଲା ବେଲେ ମୁଇଁ ଆଉ ଗୁଟେ ମୋଟା ହ୍ୱାଇଟ୍ କଲର୍ ଟ୍ରାନ୍ସପେରେଣ୍ଟ ଯେନ୍ ପଲିଥିନ୍ ଆଏସି ଆମର୍, କେନ୍ସି ବି ଟି ସାର୍ଟ ୟା ଫିର୍ ପ୍ୟାଣ୍ଟ ଆମେ ବି କିଣସୁଁ, ସେଇଥିରେ ବି ଏନ୍ତା ମୋଟା ମୋଟା ପଲିଥିନ୍ ଲାଗିଥିସି। ସେହି ପଲିଥିନ୍କେ ମୁଇଁ ଆନିକିନା ଆଉ ଗୁଟେ କଟ୍ କରିଦଉଛେଁ। ଆଉ ଯେତେ ଆପଣମାନେ ଏକ୍ସଟ୍ରା ପଲିଥିନ୍ ନେଇ ପାରୁଛନ୍, ହେତ୍କି ହି ନେବେ, ତାନୁ ଅଧିକା ନାଇଁ ନେବେ। କାଁ ହେଲେ କି ବେଶୀ ମୋଟା ଗୁଛା ହେଲେ ବି ଭଲ୍ ନାଇଁ ଲାଗେ କି ବେଶୀ ପତଲା ଗୁଛା ହେଲେ ବି ଭଲ୍ ନାଇଁ ଲାଗେ, ମିଡିୟମ୍ ଗୁଛାରେ ହି ଭଲ୍ ଲାଗ୍ବା। ତାର୍ ପରେ ମୁଇଁ କାଣା କରିଛେଁ, ହେଟାକେ ରୋଲ୍ ରୋଲ୍ କରିକିନା ମୁଇଁ ଏନ୍ତା କରି ଲଗେଇ ଦେଇଛେଁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଆଉ ଥରେ ଆପଣମାନଙ୍କୁ ବତେଇଦେମି ମୁଇଁ କେନ୍ତା କରି ରୋଲ୍ କରିକି ଲଗେଇଛେଁ। ଆଉ ସେଟାକେ ଟିକେ ଟିକେ କରି ଏନ୍ତା ବାଡ଼ି ଗୁଟେ ନେଇଯିବେ ଆଉ ବାଡ଼ିରେ କାଣା କରବେ, ଏନ୍ତା ରୋଲ୍ କରିକି ଲଗେଇଦେବେ। ଆଉ ପଲିଥିନ୍ର ଯେନ୍ ଷ୍ଟ୍ରିପ୍ସ ମାନେ ଆମେ କାଟିଥିଲା, ସେଟାକେ ମୁଇଁ ଦୁଇ ଭାଗ କରିଦେନି ଆଉ ଫାର୍ଷ୍ଟ ଗୁଟେ ଲଗେଇଦେନି, ତାର୍ ଉପରେ ଆଉ ଗୁଟେ ଲଗେଇଦେମି। ତ ଦେଖିପାରୁଥିବେ, ଯେହେତୁ ହାର୍ଡ ଥିସି ବେଲେ ଆମେ ତାହାକେ ପୁରା ଖିଚି ଖିଚି ଲଗାବାର୍ ପଡ଼ସି। ଯଦି ଆପଣମାନେ ଚାହିଁବେ ବେଲେ ଟିକେ ଆଇରନ୍ ଟିକେ ଗରମ କରିଦେବେ ଆଉ ଗରମ କରିକିନା ତାହାକେ ଏନ୍ତା କରି ଟାଇଟ୍ କିନା ବାନ୍ଧି ସାରିଲା ପରେ ଗୁଟେ ପେପର ଘୋଡ଼େଇକିନା ବି ତାହାକେ କରିପାରବେ। ଲେକିନ୍ ହେନ୍ତା କିଛି ନା କଲେ ବି ଚଲସି। ଜଷ୍ଟ ଖାଲି ସୂତା ଗୁଟେ କି ପୁରା ମୋଟା ରବର ବ୍ୟାଣ୍ଡ ଯେନ୍ ଆଏସି, ସେଟା ବି ଆପଣମାନେ ଲଗେଇ ପାରବେ। ଯଦି ହେଟା ନାଇଁ ଲଗାବାର ବେଲେ ଆପଣମାନେ ଆମର ଯେନ୍ ଆଏସି ସେଲୋ ଟେପ୍, ମୋଟା ଟିକେ ଚଉଡ଼ା ବାଲା ସେଲୋ ଟେପ୍, ସେଇ ସେଲୋ ଟେପ୍କେ ମୁଇଁ ୟୁଜ୍ କରିକି ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ପୁରା ଟାଇଟ୍ କରିକିନା ବାନ୍ଧିଦେବେ। ଆର୍ ବେଶୀ ଗୁଛା ଆପଣମାନଙ୍କୁ ଦରକାର ବେଲେ ଆପଣମାନେ ଆଉ ଟିକେ ଟିକେ ଲେୟାର ଆଡ୍ କରିପାରବେ ଆଉ ଟିକେ ଉପରକେ, ଆଉ ବେଶୀ ଲମ୍ବା ବାଡ଼ି ବି ଦରକାର ବେଲେ ଆପଣମାନେ ଲମ୍ବା ବାଡ଼ି ବି ୟୁଜ୍ କରିପାରବେ। ତ ମୋର୍ ପାଖେ ତ ସିମ୍ପଲ୍ ଆପଣମାନଙ୍କୁ ବତାବାର୍ ଲାଗି ଛୋଟିଆ ବାଡ଼ିଟେ ଥିଲା ବେଲେ ମୁଇଁ ସେଟା ହିଁ ୟୁଜ୍ କରିଛେଁ ଆଉ ୟୁଜ୍ କରିକରି ଆପଣମାନଙ୍କୁ ବତେଇ ଦେଇଛେଁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ପୁରା ସିମ୍ପଲ୍ ଇଜି ମେଥଡ଼, ଯେନ୍ଟା କି ଆପଣମାନେ ଫିକି ଦେସନ୍, କିଛି ବି ୟୁଜ୍ ନାଇଁ କରନ୍, ସେହି ବାଡ଼ିରେ ଆଉ ସେହି ପଲିଥିନ୍ ଆମର କ୍ୟାରି ବ୍ୟାଗ୍ ମାନେ ଯେନ୍ ଥିସି, ସେ ତାର୍ ୟୁଜ୍ରେ କେତେ ବଢ଼ିଆ ସୁନ୍ଦର ଝାଡ଼ୁଟେ ବନିକି ରେଡି ହେଇଗଲା। ଆଉ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ସାମ୍ନାରେ ମୁଇଁ ଝାଡ଼ୁ ଲଗେଇକରି ଦେଖେଇ ଦଉଛେ। ତାର୍ ମଲ୍ଟିପୁଲ୍ ୟୁଜ୍ ଅଛେ, ଗୋଟେ ୟୁଜ୍ ନାଇଁ ନା, ବହୁତ ଗୁଡ଼ା ୟୁଜ୍ ଅଛେ ତାର୍। ଯେତେ ଛୋଟିଆ ଛୋଟିଆ ଡଷ୍ଟ ମାନେ ଥିଲା, ବାଲ୍ ମାନେ ବି ଦେଖିପାରୁଥିବେ, ବଢ଼ିଆ ହିସାବେ ପୁରା ନିଟ୍ କ୍ଲିନ୍ ହିସାବେ କ୍ଲିନ୍ ହେଇଯାଉଛି। ତାର୍ ପରେ ଦେଖିପାରୁଥିବେ, ଯେତେ ବି ଆମର୍ ମକରା ଜାଲା ମାନେ ଲାଗିଥିସି, ସେଟା ବି କ୍ଲିନ୍ କରବାର୍ ଲାଗି ଆପଣମାନେ ତାକେ ୟୁଜ୍ କରିପାରବେ। ଆର୍ ବହୁତ ହି ବଢ଼ିଆ ହିସାବେ କ୍ଲିନ୍ ହେଇଯାଏସି। ଆପଣମାନଙ୍କୁ ବାହାରୁ କିଛି ବି କିଣବାର୍ ନାଇଁ ପଡ଼େ। ଏନ୍ତା ସଫା କରବାର୍ ଲାଗି ଯେନ୍ ଛୋଟିଆ ଛୋଟିଆ ଝାଡ଼ୁ ମାନେ ଆଏସି, ୟା ଫିର୍ ଘରେ ବି ଆପଣମାନେ ଯେତେବେଲେ ଝାଡ଼ୁ ଲଗଉଛନ୍, ଆପଣମାନଙ୍କୁ ଯଦି ଏକ୍ସଟ୍ରା କିଛି ବି ଝାଡ଼ୁ ଏନ୍ତା ଦରକାର ପଡୁଛେ କ୍ଲିନ୍ କରବାର୍ ଲାଗି ବେଲେ, ଆପଣମାନେ ବହୁତ ବଢ଼ିଆ ହିସାବେ ୱେଷ୍ଟେଜ୍ ପ୍ରଡକ୍ଟ ନୁ ଗୁଟେ ସୁନ୍ଦର ୟୁଜଫୁଲ୍ ଜିନିଷଟେ ବନେଇକିନା ରେଡି କରିପାରବେ। ଜଷ୍ଟ ଖାଲି 5 ମିନିଟ୍ ଆଉ ଟିକେ ଟିକେ ଆଇଡିଆ ଲଗେଇକରି ଆପଣମାନେ ବହୁତ ପଇସା ବି ବଞ୍ଚେଇ ପାରବେ। ତ ଖାସ୍ କରିକରି ଗୃହିଣୀ ମାନଙ୍କର ତ ସବୁବେଲେ ପ୍ରୋବ୍ଲେମ୍ ଲାଗିକିନା ରହେସି କି ଏନ୍ତା ଛୋଟିଆ ଛୋଟିଆ କୋଣ ମାନଙ୍କୁ ଆମର ତ ହାତ ପଶି ନାଇଁ ପାରେ, ଆମେ କେନ୍ତା କରି ସଫା କରିପାରମା। ତ ଏନ୍ତା ଛୋଟିଆ ଛୋଟିଆ ଜିନିଷ୍ ମାନେ ଆପଣମାନେ ବନେଇକରି ବହୁତ ବଢ଼ିଆ ହିସାବେ ସଫା କରିପାରବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଯେନ୍ ଜାଗାକେ ଆମର୍ ହାତ ନାଇଁ ଯାଏ, ସେ ଜାଗାକେ ଆପଣମାନେ ବହୁତ ହି ବଢ଼ିଆ ହିସାବେ ସଫା କରିପାରବେ। ଯେତେ ବି ମକରା ଜାଲା ମାନେ ଥିବା, ଇଜିଲି ତାହାକେ କାଢ଼ି ପାରବେ। ନେକ୍ସଟ ଦେଖିପାରୁଥିବେ, ଫ୍ରିଜର ସାଇଡ୍ ଏରିଆ ମାନଙ୍କୁ ବି ଆମର୍ ହାତ ବିଲକୁଲ ନାଇଁ ଯାଏ, ଝାଡ଼ୁ ବି ନାଇଁ ଯାଏ। ତ ସେ ଜାଗାକେ ଆପଣମାନେ ଇ ଜିନିଷଟା ଆମେ ଯେନ୍ ବନେଇଛୁଁ, ସେଟାକେ ଆପଣମାନେ ପୁରେଇକିନା ବହୁତ ବଢ଼ିଆ ହିସାବେ କ୍ଲିନ୍ କରିପାରବେ। ବହୁତ ହି ସୁନ୍ଦର ହିସାବେ କ୍ଲିନ୍ ହେଇଯାଉଛେ ଆଉ କିଛି ବି ଆମକୁ ବେଶୀ ମେହନତ କରବାର୍ ନାଇଁ ପଡ଼ବାର୍। ତାର୍ ପରେ ଦେଖିପାରୁଥିବେ, ଆମର କିଛି ବି ଷ୍ଟଡି ଟେବୁଲ୍ ହେଇଯାଉ, ଟେବୁଲ୍ ଉପରେ ଯେତେଟେ ବି ସାମାନ ଥିସି, ଆମେ ତାହାକେ କ୍ଲିନ୍ କରବାର୍ ଲାଗି ଯାଏସୁଁ ବେଲେ ସବୁ ପୁରା ଅଲଗେଇକିନା ତାହାକେ ସଫା କରବାର୍ ପଡ଼୍ସି। ତ ସେ ଜାଗାରେ ଆପଣମାନେ ଟିକେ ଟିକେ ଉପରୁ ଯଦି ଝଡ଼ାଝଡ଼ି କରିକିନା ତାହାକେ ସଫା କରବାର୍ ଲାଗି ଚାହୁଁଛନ୍ ବେଲେ ବହୁତ ହି ସୁନ୍ଦର ହିସାବେ କ୍ଲିନ୍ କରିପାରବେ ଆର୍ କିଛି ବି ଡଷ୍ଟ ପାର୍ଟିକଲ୍ ନାଇଁ ରହେ, ଇଜିଲି କ୍ଲିନ୍ ହେଇଯିବା। ତାର୍ ପରେ ଆପଣମାନେ ଏଟାକେ ବେଡ୍ରେ ବି କ୍ଲିନ୍ କରିପାରବେ। ଟିକେ ଟିକେ ଜାଗାରେ ଆମର କାଣା ହେସି କି ଛୁଆମାନେ ପକେଇ ଦେଇଥିସନ୍ ଖାନା, ସେଟାକେ ଆମକୁ ସଫା କରବାର୍ ପଡ଼୍ସି, ଡଷ୍ଟ ମାନେ ରହିଯାଏସି। ସେ ଜାଗାରେ ଆପଣମାନେ ବହୁତ ହି ସୁନ୍ଦର ହିସାବେ କ୍ଲିନ୍ କରିପାରବେ।